ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଇଟା ହଉଛେ ମଙ୍ଗଳବାର ଦିନର ଭିଡିଓ, ଯେନ୍ଟା କି ମୁଇଁ ଆମର୍ ଗାଁରେ ଥିଲି ତାଲେ, ଆଉ ପଲେଇ ଆସ୍ଲିନ ଏବେ ଶାଶୁଘରକେ। ତ ଆମେ ପଲେଇ ଯାଇଥିନୁ ସକାଲ ସକାଲକେ ଭୀମଡୁଙ୍ଗରି ପାହାଡ଼। କିଏ ମାନେ ଯାଇଛନ୍ ଯେ କହେବେ, ଆମର୍ ପାଖେ ହିଁ ସେ, ଆମର୍ 17 କିଲୋମିଟର କି 20 କିଲୋମିଟର ପଡ଼୍ସି। ତ ସକାଲୁ ଆମେ ପଲେଇ ଆସିଥିନୁ 10-11 ବଜେ ଭୀମ ପାହାଡ଼କେ। ଆଉ ସେନ୍କେ ଦେଖୁନ୍, ଇଟା ସିଢ଼ି ଚଢ଼ିକିନା ପୁରା ପାହାଡ଼ ଉପରକେ ଇଟା ଯାଉଛୁଁ। ଆଉ ପାହାଡ଼ ଉପରେ ବି ବହୁତ ଭଲ୍ ଜାଗା ଥିସି ଦେଖବାକେ, ଯେନେ କି ଭୀମ ବାବା ବସିଛନ୍। ତ ଚାଲୁନ୍ ଦେଖମା, ଉପରକେ ଯାଉଁ। ତ ଦେଖୁନ୍, ଇଟା ଉପରକେ ଚଢ଼ିତେଲ୍ ଯାଉଛୁଁ। ଆଉ ଇଟା ଅଧା ଲୋକ୍ ଯେନ୍ ମାନେ ଯାଇଥିଲେ, ସେମାନେ ଉତରି କରି ଆସୁଛନ୍ ନ। ତ ଦେଖୁନ୍, ଆମେ ପଲେଇ ଯାଏସୁଁ ଇଟା ଉପରକେ। ବହୁତ ସିଢ଼ି ବହୁତ କମ୍ ଅଛେ, ବହୁତ ସିଢ଼ି ବି ନାଇନ। ତ ଯେନ୍ ଭୀମ ବାବା ଅଛନ୍, ଇଟା ହଉଛନ୍ ଆମର୍ ଭୀମ ବାବା। ଇନ ଯାତ୍ରା ହେସି, ଗିରି ଗୋବର୍ଦ୍ଧନ ଯାତ୍ରା ହେସି। କିଏ ମାନେ ଦେଖିଛ ଯେ କହେବ, ପାଖର୍ ଆଖର୍ କିଏ ମାନେ କମେଣ୍ଟ କରବ। ଆର୍ ମୋର୍ ଭିଡିଓ ମାନେ ଭଲ୍ ଲାଗୁଛେ ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଆଉ ଯେନ୍ ମାନେ ୟୁଟ୍ୟୁବରେ ଦେଖୁଛ, ସବସ୍କ୍ରାଇବ୍ କରିଦେବ। ଆଉ ଯେନ୍ ମାନେ ନୂଆ ଦେଖୁଛ, ସେମାନେ ଫଲୋ ଟେ ମାରିଦେବ। ତ ଦେଖୁନ୍, ଆମେ ପଲେଇ ଆସ୍ନୁ ଇଟା ପାହାଡ଼ ଉପରକେ, ଯେନେ କି ସିଢ଼ି ଚଢ଼ିକିନା ଆସେନ ଭୀମ ବାବା। ପରେ ଇଆଡ଼େ ବି ଅଛେ ଜାଗା, ଯେନେ ପାହାଡ଼ ଉପରକେ। ଇଟା ଦେଖୁନ୍, ଲାଷ୍ଟଟା ଅଛେ। ଆଉ ବ୍ୟାକ୍ ସାଇଡ୍ରେ ଅଛେ ହନୁମାନ ମୂର୍ତ୍ତିଟେ ଅଛେ। ତ ଆମେ ଇନେ ଟିକେ ବୁଲାବୁଲି କରସୁଁ ପାହାଡ଼ ଉପରେ, ଯେନେ କି ଇନେ ବସିଥିନୁ। ମୁଇଁ ତ ନି ଯାଇଥି କେବେ, ନୂଆ ଫାର୍ଷ୍ଟ ଟାଇମ୍ ଯାଇଥିନି। ଆଉ ଦେଖୁନ୍, ଇଟା ଦିଦି ଘରର୍ ବାବୁ ମାନେ ବି ଆସିଥିଲେ। ଦେଖୁନ୍, ଇଟା ସେ ଇଆଡ଼େ ସିଆଡ଼େ ମତେ ଛାଡ଼ି ଦିଅ ବୋଲୁଥିଲା। ଆଉ ପାହାଡ଼ ଉପରେ ତାକେ ଛାଡ଼ବାର୍ ବି, ଛୁଆ ଲୋକ୍ ତ ଇଆଡ଼େ ସିଆଡ଼େ ପଲେଇ ଯିବା, କେତେବେଲେ ଗଡ଼ଗଡ଼ି ଗଲେ ବି ଅସୁବିଧା। ତାକେ ସେନେ ସମ୍ଭାଲିବାଟା ବହୁତ ମୁସ୍କିଲ୍ ହଉଥିଲା। ଯେ ପାଇ କଲେ ବି ନାଇଁ, ମତେ ଛାଡ଼ି ଦିଅ, ମୁଇଁ ଖେଲିମି ବୋଲିକିନା କହୁଥିଲା। ତ ଦେଖୁନ୍, ଇଟା ତାକେ ଧରିକିନା ସମସ୍ତେ ଟିକେ ଟିକେ ଧରି ଦଉଛନ୍, ଆଉ ଛାଡ଼ିଦେଲେ ସେ ଇଆଡ଼େ ସିଆଡ଼େ ହେଇଯାଉଛେ। ତ ଇନେ ଆମେ ଦେଖସୁଁ, ବୁଲାବୁଲି ଟିକେ କରସୁଁ, ଆଉ ତାର୍ ପଛେ ଇନେ ଯେନ୍ ପାର୍କ ଅଛେ, ସେନେ ବି ବସୁଁ। ତ ଦେଖୁନ୍, ଇ ବାବୁ କେନ୍ତା ଖୁଜ୍ ଖୁଜ୍ ହଉଛେ। ତ ତାର୍ ପଛେ ଆମେ ସବୁ ଦେଖା ଦୁଖି କରିକିନା ତଲକେ ବି ପଲେଇ ଆଏସୁଁ। ତ ଦେଖୁନ୍, ଇନେ ଭୀମ ବାବା ଠାନେ ଇଟା ବାବୁ ଜୁହାର କରୁଥିଲା, ଯେନେ କି ପୂଜା କରୁଥିଲେ ଇନେ। ତାର୍ ପଛେ ଆମେ ଇଟା ପାର୍କକେ ପଲେଇ ଆଏସୁଁ। ଦେଖ, ପାର୍କ ବି ଏନ୍ତା ବହୁତ ବଢ଼ିଆ ଅଛେ, ଆଉ ଇନେ ବୋଟିଂ ବି ହେସି। ହେଲେ ବର୍ଷା ଲାଗି ବୋଟିଂଟା ବନ୍ଦ କରାହେଇଥିସି, ଆଉ ଆମେ ବୋଟିଂ ନି କରିପାରୁନୁ। କାଁ ହେଲା ଯେ ବନ୍ଦ ହେଇଥିସି ବେଲେ ନି କରିପାରୁ। ଇନେ ଖାଲି ବୁଲାବୁଲି ଟିକେ କରସୁଁ। ଇଟା ଦେଖ, ମନ୍ଦିର୍ ଅଛେ, ତଲର୍ ମନ୍ଦିର୍ ଯେନ୍ଟା କି ଅଛେ ସେଟା। ବୁଲାବୁଲି କରିକିନା ଆମେ ପଲେଇ ଯିମୁ ଫିର୍ ଘରକେ। ତ ଦେଖୁନ୍, ଏଇ ସବୁ ସିନେରୀ ମାନେ ଅଛେ ଆମର୍ ପାହାଡ଼ ଠାନେ। ଆଉ ଇନେ ଦେଖୁନ୍, ଇନେ ବାବୁ କେନ୍ତା ଇନେ ସରଲିମି ବୋଲିଛେ ବେଲେ ତାକେ ସରଲେଇ ଦଉଥିଲେ। ଦେଖୁନ୍ ସମସ୍ତେ, ଇଟା ଆମର୍ ଫ୍ୟାମିଲି ଯାଇଥିନୁ, ଆଉ ମୋର୍ ସାଙ୍ଗ ଗୁଟେ ବି ଯାଇଥିଲା ଆମର୍ ସାଙ୍ଗେ ମିଶିକରି। ତ ଦେଖୁନ୍, ଇମାନେ ମଜା କରୁଛନ୍। ଆଉ ଏଛେନ୍ ଦେଖୁନ୍, ଆମେ ପାର୍କରେ କେନ୍ତା ମଜା କରମୁ ଯେ। ଦେଖୁନ୍, ପାର୍କରେ ବି ବହୁତ ମସ୍ତି ମଜା କରସୁଁ। ତାର୍ ପଛେ ପାର୍କରେ ଇଟା ଦେଖୁନ୍, ଦୁଲି ଦୁଲା ଝୁଲି ଦେସୁଁ। ତାର୍ ପଛେ ବହୁତ ଭଲ୍ ଲାଗୁଥିସି ଇନେ, ସିନ୍ ମାନେ ବି ବହୁତ ବଢ଼ିଆ ଥିସି ବୁଲବାକେ। ଇନେ ଦେଖୁନ୍, ଛୁଆ ମାନଙ୍କର ଏନ୍ତା ବୁଲୁଛନ୍ ବାବୁ ମାନେ, ଦେଖୁନ୍ ମଜା ଲାଗୁଛେ। ଆର୍ ଇନେ ବି ଆମକେ ଇନେ ବେଶୀ ଦୁଲେଇ ଦଉଥିଲେ ବେଲେ ଇନେ ବି ମଜା ଲାଗୁଥିଲା, ଦୁଲି ଦଉଥିନୁ। ଏନ୍ତା ସେ ଲେହେଟି ଦୁଲିରେ ଯେନ୍ତା ଲାଗ୍ସି ନା, ହେନ୍ତା ଲାଗୁଥିଲା, ଜୋରସେ ଝୁଲେଇ ଦଉଥିଲେ ବେଲେ। କିଏ କିଏ ମାନେ ଇ ପାହାଡ଼କେ ଯାଇଛ ଯେ ଲାଇକ୍, କମେଣ୍ଟ, ସେୟାର କରିଦେବ। ଦେଖା ହେମା ନେକ୍ସଟ ଭିଡିଓରେ, ଆହୁରି ଆହୁରି ଭଲ୍ ଭିଡିଓ ମାନେ ମୁଇଁ ଆନମି। Bye bye.